ଜୟ ଜଗନ୍ନାଥ। ତ ମୁଇଁ ହଉଛେ ନୀଲୁ, ଆଉଥରେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ରେ ଆପଣମାନକେ। ତ ଆପଣ ସବେ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେ। ତ ଆଜି କାନା ମୋର୍ ଦାଦା ଏକ୍ଜାମ୍ ଦେଇଗଲା, କେନି ଗଲା କି? ତ ସେମାନେ ଏକ୍ଜାମ୍ ଦେଇଛନ୍ ପୁରା ଚାଇନା ବର୍ଡର ମାନେ ଏକ୍ଜାମ୍ ଦେଇଛନ୍, ଆର୍ମିର ଏକ୍ଜାମ୍ ଦେଇଛନ୍। ତ ଆଉ ମୁଇଁ ଯାଉଛେ ମୋର୍ ଦିଦି ଘରକେ, ମୋର୍ ମଝିଆ ଦିଦି ଘରକେ ତୁରେକେଲା। ତ ମୋର୍ ଦିଦି କେନା ବହୁତଟେ ଜର୍ ଆନୁଛେ, ତ ମତେ କଲ୍ କଲା ସକାଲୁ। ତ ଏବେକା ପ୍ରୋଗ୍ରାମ୍ ବନେଇକିନା ଦେଖ, ପ୍ୟାକିଂ କରିଦେଇଛେ। ତ ଏବେକା ମୁଇଁ ଯାଉଛେ। ତ ଘରେ କହୁଛନ୍ କି ଜଲ୍ଦି ପଲେଇ ଆବୁ, ଜଲ୍ଦି ପଲେଇ ଆବୁ, ପୁରା ଘର୍ ଛିନା ଲାଗ୍ବା। କାହିଁକିନା ମୁଇଁ ଆଉ ମୋର୍ ଦାଦା ଥିଲେ ବହୁତଟେ ମାର୍ ଲାଗ୍ସୁ, ପୁରା କିଚେର୍ ମେଚେର୍ ହଉଥିସୁଁ ନା, ତ ବହୁତ ଛିନା ଲାଗ୍ବା। ତ ଜଲ୍ଦି ପଲେଇ ଆବୁ କହୁଛନ୍। ତ ମୋର୍ ଦିଦିକେ ଜବ୍ ତକ୍ ଭଲ୍ ନି ଲାଗ୍ବା ନା, ରହେମି, 5-6 ଦିନ ରହେମି ବୋଲି ଭାବୁଛେଁ। ତ ଯାଉଛେ ନା, ଘର୍ ପୁରା ଛିନା ଲାଗ୍ବା ପୁରା। ତ ମୋର୍ ପ୍ୟାକିଂ ସର୍ଲାନ। ତ ଏବେ କାନା ମୋର୍ ଦାଦା ତ ନିନ, ତ ମୋର୍ ଦାଦାର ଫ୍ରେଣ୍ଡ, ମାନେ ମୋର୍ ଆଉ ଗୁଟେ ଦାଦା, ସେ ବାଇକ୍ରେ ଏବେ ନେଇଦେବା ଆମକେ। ତ ଚାଲ, ଭିଡ଼ିଓଟା ଏନ୍ଜୟ କର। ତ ମୋର୍ ଦିଦିକେ ସରପ୍ରାଇଜ୍ ଦେମା, ମାନେ ମତେ ଦେଖବା 2 ଦିନ ପରେ, ତ ତାର୍ ଲାଗି ସରପ୍ରାଇଜ୍ ଏ। ତ ଚାଲ, ଆଜି ମୋର୍ ଦିଦି ଘର ଗାଁକେ ଆପଣଙ୍କୁ ବୁଲେଇ ନେମି। ତ ଚାଲ ଯିମା। ମତେ ଆମର୍ ଗାଁର୍ କଲେଜ ବେଷ୍ଟ ଲାଗ୍ସି। ଏନ୍ତା ପରେ ଯାଉଛୁ, ତାରପରେ ଟ୍ରେନ୍ ଆସି ଯାତା। ଓ ମାଇ ଗଡ୍, ସ୍ୱାହା ମନ୍ତ୍ର ହେଇଯାଉଥିଲା ପୁରା। ତରା କେ ଯିମା ନ ସବେ ପୁରା ରେ। ଆଇ ଗୋ, କାଣା? ଆମେ ଆସିଗନୁ, କାଣା? ତୁରେକେଲା। ତୁରେକେଲା। ତ ଇଟା ହଉଛେ ତୁରେକେଲା। ମୋର୍ ମା ଘରର୍ ଗାଁ ବି ଆର୍ ମୋର୍ ଦିଦି ଘରର୍ ସସୁରାଲ୍ ବି। ଦୁଇଟା ଏଙ୍ଗେଜ୍ ଅଛି। ମାମୁଁ ଘର। କେତେ ବିଲିଭ୍ ନି ଲାଗି ତୁରେକେଲା ଆସିଛେଁ। ଇଆଡ଼େ ମାମୁଁ ଘର ଯାଏସନ୍। ତ ଏଟା ବସ୍ତି ଭିତରଟା। ତ ଦେଖ, ସ୍କୁଲରୁ ମାନେ ଛୁଆମାନେ ପଢ଼ିକିନା ଯାଉଛନ୍। ତ ଏଟା ବସ୍ତି ଭିତର। ତ ବସ୍ତି ଭିତରେ ବି ତାକର୍ ଜୁହ୍ନା ଘର୍ ଅଛେ, ଲେକିନ୍ ନି ରହନ୍, ନୂଆ ଘରେ ରହେସନ୍। ତ ଦେଖ, ଏଟା ବସ୍ତି ଭିତରେ। ତ ଆମେ ତାପରେ ଏଇ ଟର୍ନିଂ। तो इधर से जाते हैं दीदी घर। ତ ଏଇଟା ମୋର୍ ଦିଦି ଘର୍ ପାଖ୍କେ ଆସ୍ଲୁନ। ତ ଦେଖ, ତାକର୍ ଘର୍ ନା ପୁରା ମଝାମଝି ଅଛେ, ଆଉ ସାଇଡ୍‌ରେ ପୁରା ଗଛ୍ ଏନ୍ତା ବଗିଚା ଏନ୍ତା ଅଛେ। ତ ଦେଖ, ତାପରେ ମାନେ ଲାଷ୍ଟ ଆଡ଼କେ ଏଖା ରହେସନ୍। ତ ବହୁତ ଭଲ୍ ଲାଗ୍ସି ଏଇ ଜାଗାଟା, ଥଣ୍ଡା। ତ ଫ୍ରେଣ୍ଡ, ଆମେ ଆସ୍ଲୁନୁ ଦେଖ। ଆଡ଼େ ମୋର୍ ଭାଇ ବି ଆସିଛେ। ଏଇଟା ମୋର୍ ଦିଦି ଘର୍ ଆସ୍ନି ଦେଖ। ହେଁ? ଗୁଲୁନି, ନମସ୍କାର। ତ ଏଇଟା ବସିଛନ୍ ମୋର୍ ଜିଜା। ହାଇ କରିଦେ ଟିକେ। ହାଇ। ହାଲିଆ ଟାଇଟ୍ ହେଇଯାଇଛେ। ଆଉ ତୁମର ଦିଦି, ନମସ୍କାର। ତ ଏବେ ଆସ୍ନୁ ଘରକେ, ତ ଚାଲ, ମୁଇଁ ଟିକେ କାଁ କାଣା କରିଦେସି ଟିକେ। ଆଉ ତାପରେ ଭିଡ଼ିଓ ଆପଣଙ୍କୁ ଦେଖାମି ହେଲା। ତ ଏଇଟା ପର୍ଚି ଏ, ତ ଦେଖ, ଏଇଟା ଦିଦି ଘରର କ୍ୱାର୍ଟର। ଆଉ ଏଇଟା ଶୁଇଛେ ମିକୁ ଖଟ୍ ତଲେ, ତ ଆପଣଙ୍କୁ ମିକୁକେ ଦେଖେଇ ଦଉଛେ। ମିକୁ ଶୁଇଛେ। ଆଉ ଦେଖ, ଏଇଟା ମହୁଲ ଶୁଖା ହେଇଛେ। ତ ଏଇଟା ମୋର୍ କାକା ଟୁକୁରିରେ ମହୁଲ ଶୁଖା ହେଇଛେ, ଏଇଟା ମାନେ ଟିକେ ଘାଣ୍ଟି ଘୁଣ୍ଟା ଦଉଛେ। ଆଉ ଦିଦିକେ ଜର୍ ଆନିଛେ ନା, ତ ଘର ଦ୍ୱାର ବଢ଼ିଆ ସେ ସଫା ସୁତର କିଛି କରବାର୍ ନି। ତ ପଛେକା ଟିକେ ଝାଡ଼ୁ ଫାଡ଼ୁ ମାରମା। ତ ଦେଖ, ଆପଣଙ୍କୁ ଦେଖେଇ ଦଉଛେ, ଦେଖ ମହୁଲ କେତେ ପଡ଼ିଛି, ପୁରା ବିଛି ହେଇଛି ପୁରା। ନିହାତି ବି ଦୁଇ ବାଲ୍ଟିନ୍ ତିନ୍ ବାଲ୍ଟିନ୍ ହଉଥିବା ଏଇଟା ଦେଖ। ଆଉ ଦେଖ, ଦେଖେଇ ଦଉଛେ ବୁଲିକରି। ତ ଆପଣଙ୍କୁ ମୁଇଁ ତାକର୍ ମାନେ ଘରର୍ ପଛ୍ ଆଡ଼େ ଯେନ୍ ବେର୍ ଅଛେ, ମାନେ ସେଟା ନି ଭାତେ ରୁନ୍ଧା ହେଇଥିଲା। ତ ଗାଏ ଦାମୁର୍ ବେଶୀ ଆଏସନ୍ ନା, ପୁରା କେଚକେଚା କରିଦେସନ୍। ତ ଦେଖ, ଏଇଟା ହଉଛେ ତାକର୍ ବେର୍ ଆଡ଼କେ ଏଇଟା। ତ ଏଇଟା ଲେମ୍ବୁ ଗଛ୍ ବି ଜଗା ହେଇଛେ, କରମୁଗା ଗଛ୍, ତାପରେ ଏଇଟା ଫୁଲ୍ ଗଛ୍ ଜଗା ହେଇଛେ, ଅମୃତମଣ୍ଡା ଗଛ୍ ଜଗା ହେଇଛେ। ଆସ୍ନୁ, ଆର୍ ଦେଖ। ସୁଟିଂ ତ ବନ୍ଦ ନି ହେବା। ମୋର୍ ସୁଟିଂ ବନ୍ଦ ନି ହୁଏ କି ନି? ଦେଖ, ଏଇଟା ପାଏନ୍ ପୁନା ପିଉଛନ୍। ତ ହେ, କିନ୍ତୁ ଗହଦୁଛେ ପୁରା। ତ ଏଇଟା ମୋର୍ ଦିଦି କଲ୍ କରିଛି, ମୁଇଁ କଥା ହଉଛେଁ। ଆମର୍ ଗାଁ ଥି ପୁରା କୀର୍ତ୍ତନ ନାଚବେ ବି ଝୁକି ଗନି ମୁଇଁ। ଜିଜା ଏ, ମାନେ ମୁଇଁ ଦାଦା କହୁଛେ, ମୁହଁ କାନ୍ ଶୁଖି ଯାଇଛେ ଦେଖ ପୁରା। କାନ୍ଦୁଛ? ମୁହଁ କାନ୍ ପୁରା ଶୁଖି ଯାଇଛେ ପୁରା, ଜର୍ ହେଇଛେ। ଏଇଟା ମୋର୍ ଦିଦି, ଦେଖ। ଏଇଟା ପୁରା ଜର୍ ପୁରା, ତ ଇ ମୋର୍ କେ ସଙ୍କଲି ହେଇଛେ, ଏଇଟା ଜର୍ ଆନିଛି ଯେ, ଭନି ଲାଗ୍ବା ଯେ। ଆଉ କାହିଁ ଗଲେ ନା? ହଁ, ତ ଚାଲ, ସ୍ପ୍ରାଇଟ୍ ପିମା। ବନ୍ଦ କର ରେ ବୁଢ଼ା। ଆମର୍ ଗାଁ ଏଇଟା। ये क्या कर रहे हैं आप? अरे क्या रवि, तेरी प्रॉब्लम क्या है? उस दिन तेरे लिए निकला था, उसको हमें। अरे मीडिया वालों का मुंह बंद करो। ତ ପାଏନ୍ ଏଇଟା, ଖାଲି ସୁଢ଼ା ଟିକେ ମିଶା ହେଇଛେ ନା। ପୁରା ହେତେ ସଫା ସୁତର କରିମି ପୁରା ଘର୍ କି ପୁରା ଚକାଚକ୍ କରିମି ପୁରା ହେତେ। ରନ୍ଧା ବଢ଼ା ଟିକେ। ରଗଡ଼ି ବି ଦେମି ହେଲା, ଟେନସନ୍ ନି ନିଅ। ହେଁ? ରାନ୍ଧି ବି ଦେମି, ଏଟା ବାସନି ବନି ପୁଡ଼ି ପୁଡ଼ା ଗଲେ। ନି ବାସନି, ଯେନ୍ତା ଦେଲେ ସେନ୍ତା। ତ ଏବେକା ଯାଉଛନ୍ ମାନେ, ମତେ ଛାଡ଼ି କରି ପଳଉଛ ରେ। ତ ଦେଖବାରେ ପାଉଥିବେ, ଏଟା ତାକର୍ ଦୁଆରେ। ତ ମୋର୍ ଜିଜା ଶୁଇଛନ୍, ତେଲ୍ ନାଇଁ ଉଠବାର୍ ତେ। ମହୁଲ ଶୁଖା ହେଇଛେ। ଏଟା ତାକର୍ ଗେଟ୍ ଏ। ଦେଖୁନ୍, ଶୁଇଛନ୍, ତେଲ୍ ଉଠବାର୍ ନି ତେ। ଆଉ ତାକର୍ ଘର୍ ପୁରା ଲାଷ୍ଟ ଏଣ୍ଡରେ ଅଛେ ପୁରା। ଆଉ ଦେଖ, କେତେ କୁକୁଡ଼ା ପୁଷିଛନ୍ ଏମାନେ। ଆଉ ଇଆଡ଼େ ଗଧା ପଧା କରସନ୍। ଏଇଟା ଘୁଷରା ଶୁଇଛନ୍ ତେ। ଚିକୁ ମିକୁ ଯେ ଗା। ଚିକୁ ମିକୁ ଯେ। ତ ଆପଣଙ୍କୁ ମାନେ ମହୁଲ କେତେ ବଢ଼ିଆ ସେ ପଡ଼ିଛେ, ମୁଇଁ ଆପଣମାନକେ ଦେଖଉଛେଁ ମହୁଲ। ମହୁଲ। ତ ଫ୍ରେଣ୍ଡ, ଦେଖ କେତେ ମହୁଲ ପଡ଼ିଛେ। ତ ଏତେ ମାନେ ଗୁଟେ ଗଛ୍ ଏଖା ଅଛେ, ଆମ୍ ଗଛ୍ ପୁରା ଛଅଟା ଅଛେ ଆଉ ତେତେଲ୍ ଗଛ୍ ପାଞ୍ଚ ଛଅଟା ଅଛେ। ତ ଦେଖ, ମହୁଲ ପୁରା ଗୁଟେ ଖାଲି ମହୁଲ ଗଛ୍ ଅଛେ, କେନ୍ତା ବିଛେଇ ହେଇଛେ ମହୁଲ ପୁରା। ତ ଏଇଟା ନିହାତି ବିନା ଦିନକ ତିନ୍ ବାଲ୍ଟିନ୍ ଚାର୍ ବାଲ୍ଟିନ୍ ବେଟସନ୍ ଗୁଟେ ଆଣ୍ଟି ଘରେ। ତ ଦେଖ କେତେ ମହୁଲ ପଡ଼ିଛେ। ଚିକୁ ମିକୁକେ ଦେଖେଇଥିତି, ପୁରା ମସ୍ତ ଭିଡିଓ ହେଇଯାଇଛେ ତା ପୁରା। ଇନ କାହିଁ ଗଲେ ଗୋ ଦୁଇଟା? ଘୁଷୁରା ଶୁଇଛନ୍ ତା। ଯୋଉ ଦୁଆର ଦୁରି ଟିକେ ଅଜି ଦେମା, ତ ଭିଡିଓଟା ଏନ୍ଜୟ କରୁନ୍। ତ ଫିର୍ ମୁଇଁ 2 ଦିନର ଭିଡିଓ ମିଶେଇକନା ଅପଲୋଡ୍ କରିଛେଁ ଇଟା। କାଏଁ ଯେ କି ମୋର୍ ପାଖେ ମୋବାଇଲ୍ ନି ଥାଇ, ତ ଗୁଟେ ସାଙ୍ଗରଟା ମୋବାଇଲ୍ ମାଗନି ଆଉ ଭିଡିଓ ବନାନି, ଆଉ ତାପରେ ଘରକେ ପଠାନି, ତାପରେ ଆସଲି କେ ମାନେ ଏଡିଟିଂ କରନି, ଆଉ ଭିଡିଓଟା ଇଟା ମାନେ 2 ଦିନରଟା ଅପଲୋଡିଂ କରମି, କାଣା କରିଛେଁ। ତ ଆପଣଙ୍କୁ ବହୁତ ଭଲ୍ ଲାଗିପାରେ, ମାନେ ଜାନିପାରୁଥିବେ ଗାଁ ଗହଲିର ମାନେ ଏନ୍ତା ମହୁଲ ବେଟା, ତାପରେ ଗଲା ଚାହାର୍ ଚୁଲା କେତେ ବଢ଼ିଆ ଲାଗ୍ସି। ତ ଆପଣଙ୍କୁ ଭିଡିଓଟା ପକ୍କା ଭଲ୍ ଲାଗିପାରେ, ତ ଭିଡିଓଟା ଫୁଲ୍ ଏନ୍ଜୟ କରବେ ଆଉ ଦେଖିବେ। ତ ଫ୍ରେଣ୍ଡ, ତ ମୁଇଁ ଆର୍ ମୋର୍ ଦିଦି ବସିଛୁ, ତ ଦେଖ କୁକୁଡ଼ା ଛିମରା ପୁରା କେତେ କେନ୍ତା ଖାଇବେ ଦେଖ। ହାତେ ଖୁଆନୁ କେନ୍ତା କରବେ କି? ଦେଖ, ହାତେ ଖୁଆବ କେନ୍ତା ଦେଖ। ପୁରା ବହୁତ୍ କୁକୁଡ଼ା ତାକର୍ ପୁଷିଛନ୍। ତ ଆଉ ଦୁଇଟା ତାକର୍ ଘରେ ଦୁଇଟା ନୂଆ ମେହମାନ ଅଛନ୍, ଚିକୁ ମିକୁ। ତ ସେମାନେ ନାଇଁ ନଥିଲେ ନା ପୁରା ଦେଖିଥିତେ, ପୁରା ନୂଆ ଲୋକ୍ ଆଇଲେ ନା ପୁରା ଭୁକି ପକାସନ୍। ଆଉ ନା ମତେ ଚିହ୍ନଲେ ନା ଯେହେତୁ ନା ମତେ ନି, ମାନେ କିଛି ନି ଭୁକନ୍, ପୁରା ପାଖେ ବଢ଼ିଆ ସେ ବସନ୍ ପୁରା। ଆଉ ଜାଣା କରିବେ ତାଣା କରସନ୍ ବୋଲେ ବସିଥା ବେଲେ ବସ୍ତା। ଦେଖ। ତ ମୋର୍ ଆଜିର ଭ୍ଲଗ୍ଟା ଏଇଟା ଥିଲା, ମିକ୍ସରଟା ଭିଡିଓ। ତ ଆପଣଙ୍କୁ କେନ୍ତା ଲାଗଲା ଯେ ମତେ କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ତ friend, take care, bye bye.